ଭାତଟା ତମର ଢୁଲିଆ ଖାଇସି ବୋଇଲେ। ଯେ ବାସିଟା ମୁଠେ ଦେବ ଗୋ, ପେଟ୍ ଗରମ ହେଇଛନ୍ ବୋଇଲି, ଆର୍ ସେ ଗଅଁତିଆ ଘରକେ ମଗେଇ କନି ହେଟା 3 ଦିନର ବାସି ଭାତ ଦେଇଥିଲେ ତୋତେ। କିରକି ପକଉଥିଲା, ନି ବୋଇଲୁ। ଗଅଁତିଆ ଘରର ଭାତଟା 3 ଦିନରଟା। ବୁଆ, ଗଅଁତିଆ ଘରେ ବି ବାସି ପଖାଲ ଖାଉଛନ୍। ଖାଇବେ ନାଇଁ, ଜୁନା ପୁନା ଖାଉଛନ୍, ବାସି ତିଆସି ସବ୍ ଖାଇସନ୍ ଇ ଗାଁର ଗଅଁତିଆ ଘର। ଏ ଭଗବାନ, ହେ ବୋଲେ କୁହାଲା। ଶୁନଲୁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଲା, ମୋର୍ ମାଇନା କଥା ହେଇଛେ ରେ ଦୂତୀ। ମୋର୍ ନାଥ ହେଲେ ଆଇବେ ବୋଲା, ତାର୍ ନାଁ ଧରଦେନି ଯେ ଟର୍ର କଲା, ଟିଭି ଲେ ଯା ଠିଆ ହେଲା। ଘୋର ଅପମାନ ଗୋ। ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ ଜୀବନ। ତୁଇ ବଞ୍ଚିଥା ବଡ଼ ଦେଉଲେ, ପାନ୍ ଦବୁ, ମାଗି ଯାଚିକିରି ଖାଏବୁ। ମାଗି ଯାଚିକିରି ମୁଇଁ ଖାଏବି। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ, ମୁଇଁ ମରି ଯାଇଥିଲେ ଭାବି ଯାଇଥିଲି ମା। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯା, ଯା, ଯା। କିଏ ହେଲେ ମୋର୍ ଦୁଃଖଟା ବୁଝାଏ, ତୁଇ କାଁ କରି କାନ୍ଦୁଛୁ ରେ? କାଁ କରି କାନ୍ଦୁଛୁ ବୋଲତା, ମୋର୍ ଘଏତା ଯେନ୍ତା ଇନୁ କେ ମାକେ ବି ହେନ୍ତା। ଏ, ଶୁନ୍ ତ, ଗୁଟେ କାମ କର୍ମା। ଶୁନ୍ କହୁଛେଁ, ଜୀବନ ସାରା ଏଇଟା ତୋର୍ କଥାବାର୍ତ୍ତା ମାନ୍ମି ଆର୍ 2 ପଇସା ଲାଗି କରି ଜୀବନ ସାରା ଏନ୍ତା କାମ ନାଇଁ କରେ ଆର୍ ଜାନଛୁ। ହଁ, ନାଇଁ କରବୁ। ବରଂ ତାର୍ ଘରକେ ଯିମି, ସେ ତାର୍ ଘରକେ ଯିମି, ମାଗି ଯାଚି ପଛେ ଖାଏମି ନା ଗଲୁ ନା। ଇ ଗାଁ ଲୋକେ ସବେ ଦେବେ, ତାର୍ ମାଗି ଯିମା। ଆର୍ ନାଇଁ ଦେଲେ? ବାଧ୍ୟ ଦେବେ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ, ମରି ଯାଇତି ରେ ମା। ଲୁକର୍ ଘଏତା ମାନେ ଅଛନ୍ ଯେ ଧରି ଆନ୍ ବୋଲେ ମାରି ଆନଛନ୍ ଗୋ। ହକ୍ ଧାରର୍ ମନୁଷ୍ୟ ହେନ୍ ଯେ, ବାଘ ଧରା ଖାଲି ମାଝିର୍ କୁମାରୀ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ମୋର୍ ମିତାନ୍ କିଏ ନାଇଁ କରବ ମା, ତମକୁ ଜୁହାର କରୁଛେଁ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ଭିକ୍ଷା ମାଗି ନେବି ପଛେ ଦିନ ଗାମେ ମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ନାଇଁ କରେ ମୁଇଁ କୁଟୁଡ଼ି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଆରେ ଜୀବନ ଯା। ସେ ଜୀବନଟା ସହଜ ନା ଯାଉଛେ। ହେଲେ ଜୀବନକେ ମୋର୍ ଲୁଭ୍ ନାଇଁ ବଲ ତ। ମରି ମୁରା ଗଲେ ଯାଏତି। ହେଲେ କେନ୍ତା ଦୂତୀଟେ ଆଇଲା ଯେ ଦେଖ ତ ରେ। ସେ ସୁଶାନ୍ତ ଘର ବାରସୁଲେ ମଲା ବଲବେ ବଲିକରି। ବେମାର ଧରିକିରି ଆଇଥିଲା, ଇନ ମଲା। ହେ ସୁଶାନ୍ତକେ ନିନ୍ଦା ହେବା। ନିନ୍ଦା ହେବା। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ, ବଂଶୀଧାରୀ ହେ, ବଂଶୀଧାରୀ। ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। କାଁ ବାଟ କରମି ଗୋ ମାମୁଁ, ଏନ୍ତାଟା। ମୁଇଁ ତ କହେମି ମୋର୍ ଗାଁ ମାରେ ମୋର୍ ମିତାନ୍ କାମ ନାଇଁ କରବ ବଲମି। କହିଛେଁ ଯେ ଯେନ୍ତା ଶୁନିଛନ୍, ଶୁନିଛନ୍, ଆର୍ ଯେନ୍ ମାନେ ଶୁଇଛନ୍, ନାଇଁ ଶୁନି ପାରି ଗୋ, କହିଦେବ ଟିକେ ଦୁତିର୍ ବଲେ। ତୁଇ କାର୍ ଦୁଆର୍କେ ଯିବୁ ଉଠାବୁ, କାର୍ ଦୁଆର୍କେ ଯିବୁ ଉଠାବୁ? ଚାଲ୍, ଚାଲ୍। ଆର୍ କହି ମୁହେଁ ନି ନିସ୍ତା। ମରି ମୁରା ଗଲା କାଁ କିଏ ଗୁଟେ ବସି ଯେନ୍ କନ୍ଦା ଲାଗୁଛେ। ଏ ମା, ନି କାନ୍ଦ, ନି କାନ୍ଦ। ଆଗୋ ଇତାର କଥା ସେତାର କଥା ମା, କହି ମୁହେଁ ନି ନିସ୍ତା। ଆର୍ ନାଇଁ କରିବେ ତା କାମ ମନା କଲେ ଉଗ୍ରସେନ। କେହି ନାଇଁ କରିବେ ତା କାମ ମନା କଲେ ଉଗ୍ରସେନ। ମତେ ଦେଲା ଅପମାନ। ଆର୍ ଗୁଟେ କଥା ମନେ ରଖିଥିବୁ, ସବୁ କାମ ଦୁନିଆରେ ମନୁ ଜୀବନେ, ହଁ। ସବୁ କାମ କରବୁ, ହେଲେ କେନ୍ କେନ୍ କାମ ନାଇଁ କରବୁ ଜାନିଛୁ? କେନ୍ କେନ୍ଟା ଶିଖେଇ ଦେଇଥା। ଆଗୋ ଅମିନ ଜାମିନ ମଧ୍ୟସ୍ଥି ମନା କରିଛନ ଗସ୍ତି ଗୋ, ସତେ ମନା କରିଛନ ଗସ୍ତି। ଅମିନ ଜାମିନ ମଧ୍ୟସ୍ଥି ମନା କରିଛନ ଗସ୍ତି। ଆର୍ ମଧ୍ୟସ୍ଥିରେ ଆସିଥିଲି ବୃଥା ହେଲା ପରିଶ୍ରମ। ମୁଇଁ ତ ମଧ୍ୟସ୍ଥିରେ ଆସିଥିଲି ବୃଥା ହେଲା ପରିଶ୍ରମ। ମତେ ଦେଲା ଅପମାନ। ଆଗ ଦୂତୀ ପରବେଶ କୃଷ୍ଣ ପାଶୋରା। ଆଗ ଦୂତୀ ପରବେଶ କୃଷ୍ଣ ପାଶୋରା। ଆଗୋ ଦକ୍ଷିଣ ଯଶୋଦା ସୁତ ପୁଛନ୍ତି କହ୍ନେଇ କି ବୋଇଲେ ରାଇ। ଆଗୋ ପୁଛନ୍ତି କହ୍ନେଇ କି ବୋଇଲେ ରାଇ। ଦୂତୀ ସହି ତତେ ବୁଝାଇ। ସୟନୀ, କାଇଛି ମୋର୍ ମାଇକେ ଦିଅ ଗୋ। ଆତେ ଧର, ତୁମର ମାଇକେ ଧର, କେନ ଧରବ? ଏ ଦୁନିଆ ଦିଅ। ପହଲା ପଚରାସନ୍, ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହଲା ପଚରାସନ୍। ସେ ଅଟା ଧରିକିରି ଆଲାମ ତମ ମୋର୍ ମାଇକେ ଦିଅ ବୋଲେ ଧର ନାଇଁ ବୋଲେ କାଁ କରନୁ? ଜାଗ, ତୁମେ ଗୁଟେ ଜୀବନ ମରା ଲୋକଟେ। ମୁଇଁ କେତେ ଅବସ୍ଥା ହେଇଛି ଜାନିଛୁ? କେତେ ଅବସ୍ଥା? ସେ ଅବସ୍ଥାର କଥା ଛାଡ଼ି ଦିଏ, ତୁମର ମାଇ ନାଇଁ ବୋଇଲେ ପିଲା? କାଁ ବୋଇଲେ ଗୋ? ତମକୁ ବାଉନିଲେ କାଁ ବୋଲିବ? ମତେ ବାଉନିଲେ? କାଁ ବୋଲି ବଲ? କାଁ ବୋଲି ଗୋ? କାଁ? ହେ ପିଲାର କଥା କହୁଛୁ, ରଞ୍ଚଟେ ଅଛେ, ବୁନ୍ଦଟେ ଅଛେ, ଟିଠେଇ ଗୁଡିଆ, ଅନକା ଗୁଡିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବଲା, ତୋର ନାକ ପରେ 13 ପତର ନଙ୍ଗଲ ହେବା। ଯେ ତମେ ସତ୍ କଲ କେଁ? ମୁଇଁ ବଇନି କି ହେ 13 ପତର ନଙ୍ଗଲ ତୋର ଡୁରିରେ ଫାନ୍, ହେଲେ ଚାଲ ବଇନି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ ଗପେସା ବଇଲା ବାରୁଦ ଶୀଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଯେ ହେଟା ଏକା ଭୁଲ କଲ। ହେଟା ଏକା ଭୁଲ କଲ। ବେଶୀ ଛୋଟଟା ବୋଇଲ କି? ହଁ, ବେଶୀ ଛୋଟିଆ ନା। କାଁ ବୋଇଲେ ଜାନିଛ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। କାଁ ବୋଇଲ ତମେ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ଆର୍ ମୁଁ ବଇଲି ବସୁଦେବ ତନୟା, ଶୁଣି ହଇଲା ମ। ଆର୍ କିଛି ନାଇଁ କହି। ଆଗ ପଲଉଛ। ଆର୍ କାଁ କରବେ, ବିଚରା ମାନକୁ ଝାଡ଼ା ଲାଗଲା ନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଚାଟ ବୋଲୁଛୁ? ହଏ, ହଏ, କାଁ ବୋଲମି ସେ? ଚଟନି ଆନିଛୁ, ଚାଟଉଛୁ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ତାର ମନେ ମନେ ଚାଟ ବୋଲୁଛେ। କାଁ ବୋଲମି କୁହ ତୁମେ? ଓ, ସୁ, ସୁ, ସୁ। ଏଇ! ସୁସୁ ବୋଲୁଛେ। ସୁତା ବାଲ। ଓ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ନା ଗୋ ବାବୁ, ହେନ୍ତା ବଏଲେ ବଏଲେ ଆର୍ କାଣା ଗୁଟେ ବିଚାର କଲେ, କି କି ଶିଖାଲେ କାଁ ସେ ଶିଖାଇଥିବେ, ଦୂତୀ ଠିକ୍ କହୁଛେ ବୋଲୁଥିବେ ନା ଗୋ। ହଏ, ହଏ, ହଏ। ଯଦି ହେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ତ ଆମର୍ ଘରକେ ଆଇବେ ବଏଲେ, ତୁମେ ବନେ ଯିବ ଗୋ ବା। ଆଚ୍ଛା, ମତେ ଆସବା ବଏଲେ? ହଁ, ତୁମେ ଯିବ। ମୁଇଁ ଯିବି। ଦେଖିକରି ଯିବୁ, ପହନିକେ ଯିବୁ, ନାହେଲେ ଲାଲି ଚାହା ପିଇବୁ ନା। ନାଇଁ, ଆଁଖ ମୁଜିକରି ଯିବୁ। ଅଣିଆଟା ଗୁଟେ ଗୋ ଇଟା। ହଏ ଗୋ, କାହାର କଥା ମାରମି ତମେ? ଜଣେ ଇଆଡ଼େ କହ, ଜଣେ ସିଆଡ଼େ କହୁଛ। ହଏ ଗୋ, ଯିବୁ, ମୁଇଁ ଯାଉଛେଁ। ଆଚ୍ଛା, ଯିବୁ। ଆଗୋ ଦୂତୀ ଚଲିଲେନି ଯଶୋଦା ମା। ରାଜାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ କଲେ। ରାଧା ଦୁଆରେ ଯାଇ ମିଳିଲେ।